ହାଏ ଫ୍ରେଣ୍ଡସ୍, ଆଜି ଆମେ ଆସିଛୁ କୁତୁବ ମିନାର ଦେଖବାର୍ ଲାଗି। କୁତୁବ ମିନାର ବାବଦରେ ଆପଣ ସବେ ଜାଣିଥିବେ, ବାକି ଆଜି ଗୋଟେ ସ୍ପେଶାଲ ଡେ। ଏଟା ଯେନ୍ ପାଖେ ମୁଇଁ ରହୁଛେଁ, ସେ ପାଖରୁ ଜଷ୍ଟ ମେହେଜ 1.2 କିଲୋମିଟର୍ସ ଅଛି, ଯେନ୍ଟାକି ଆପଣମାନେ ସବୁ ଦେଖିପାରୁଥିବେ ମୋର୍ ପଛଆଡ଼େ କୁତୁବ ମିନାରଟା। ଆଉ ଆଜି ଆମେ ସେଟା ଏକ୍ସପ୍ଲୋର କର୍ମା। ଆଉ ତାର୍ ଲାଗି ପ୍ରଥମେ ଆମେ ଟିକେଟ୍ ବୁକ୍ କରବାକେ ପଡ଼୍ସି। ଅନଲାଇନ୍ ଆମେ ଟିକେଟ୍ ବୁକ୍ କରିଥିଲୁ ଆର୍ ଆମେ ତିନ୍ ଜନ୍ ଆସିଛୁଁ କୁତୁବ ମିନାର ଦେଖବାର୍ ଲାଗି। ହାଏ। ଏଇଟା ହଉଛନ୍ ଲଲିତ ଭାଇ, ଏଇଟା ମୋର୍ ବଡ଼ ଭାଇ ପ୍ରମୋଦ କୁମାର, ଆଉ ଏଇଟା ମୁଇଁ ନବକିଶୋର। ତ ଆଜି ଆମେ ମୋର୍ ପଛଆଡ଼େ ଯେନ୍ଟା ଦେଖିପାରୁଛନ୍ କୁତୁବ ମିନାର, ସେଟା ଆମେ ଆଜି ଏକ୍ସପ୍ଲୋର କର୍ମା। ଓକେ, ତ ଚାଲ ଯିମା କୁତୁବ ମିନାର। सर, ये अंदर नहीं है। क्या हुआ है? ये ट्राइपॉड है, ये सिस्टम, ये अंदर नहीं जाता। नहीं, मतलब क्यों? क्यों? ये कमर्शियल में आ जाता है या ମିନାରରେ। ଆର୍ ଆପଣମାନେ ଯେବେ ବି ଆସବେ, ଟ୍ରାଇପଡ୍ ଧରିକିନା ନାଇଁ ଆସବେ। ଯଦି ଆସବେ ହେଲେ ହେ ପାଖେ ସିକ୍ୟୁରିଟି ଗାର୍ଡ ମାନେ ଅଛନ୍, ହେ ଜାଗାରେ ଆପଣଙ୍କୁ ଡିପୋଜିଟ୍ କରବାର୍ ଲାଗି ପଡ଼ବା। ହାତ୍ ଆମର୍ ଟ୍ରାଇପଡ୍ ଆଏ, ତ ଆମେ ହାତ୍କେ ଟ୍ରାଇପଡ୍ ରୂପରେ ନେଇକିନା ଏବେ ଗୋଟେ ଭ୍ଲଗ୍ଟେ ବନାମା। ସୋ ଆମେ ପହଞ୍ଚି ଯାଉଛୁ କୁତୁବ ମିନାରର ଏଣ୍ଟ୍ରି ଗେଟ୍ରେ। ହଁ, ଦେଖିପାରୁଥିବେ, ଏଇଟା ସିକ୍ୟୁରିଟି ଗେଟ୍ ଗଲା ପରେ ମୋର୍ ପୁରା ଏକ୍ଜାକ୍ଟଲି ପଛଆଡ଼େ ଆପଣ ଦେଖିପାରୁଥିବେ ଦ କୁତୁବ ମିନାର। ତ ଫ୍ରେଣ୍ଡସ୍, କୁତୁବ ମିନାର ଯେନ୍ଟା ହଉଛେ, ଏଇଟା ହଉଛେ କୁତବୁଦ୍ଦିନ ଆଇବାକ, 1198ରୁ 1200 ମସିହା ଭିତରେ ଏଇଟା ବନେଇଥିଲେ, ଯେନ୍ଟାକି ଦିଲ୍ଲୀର କୁତୁବ କମ୍ପ୍ଲେକ୍ସ ଯେନ୍ଟା ଅଛେ, ହେ ପାଖେ ଏଇଟା ବନା ହେଇଛେ। ତ ଇଟା ହଉଛେ ତାଙ୍କର ଲାଗି ଗୁଟେ ବିଜୟ ସ୍ତମ୍ଭ ବୋଲି କୁହାଯାଉଛେ, ଯେନ୍ଟାକି ଭିକ୍ଟ୍ରି ଟାୱାର, ଯେତେବେଲେ କେନ୍ ଗୁଟେ ଜିତଲା ପରେ ଆସିକିନା ମାନେ ଇଟା ବନେଇଥିଲେ। ତ ଇଟା ଗୁଟେ ବଡ଼ ଟୁରିଷ୍ଟ ପ୍ଲେସ୍ ବି, ବହୁତ ଲୋକ୍ ଆସୁଛନ୍, ଯେନ୍ଟାକି ଆମର ଇଣ୍ଡିଆର ଗୁଟେ ସବୁଠୁ ଜାଦା, ମାନେ ଟୁରିଷ୍ଟ ଭିଜିଟ୍ କରୁଥିବା ଗୁଟେ ପ୍ଲେସ୍ ଏ। ତ ଆପଣ ବି କେବେ ଆସୁନ୍ ଆଉ ଇ ଜାଗାକେ ଦେଖିକିରି କିଛି ମଜା ବି ନଉନ୍। ତ ନିଶ୍ଚିତ ଭାବରେ ଯେବେ ଆପଣ ଦିଲ୍ଲୀ ଆସବେ, ନିଶ୍ଚିତ ଭାବରେ ଇ ଜାଗାକେ ବୁଲି ଆସୁନ୍। ଇଟା ହଉଛେ କୁତବୁଲ ଇସଲାମ ମସଜିଦ୍, ଯେନ୍ଟା କି କୁତବ କମ୍ପ୍ଲେକ୍ସରେ ଏକା ଅଛେ, ଜଷ୍ଟ ଟିକେ ଦୂରେ, ଟିକେ ଦୂରେ ବି ନାଇଁ, ଏନ୍ତା 100 ମିଟର ଦୂରେ, ଯେନ୍ଟା କି କୁତବ ମିନାରରୁ। ତ ଇଟା ହଉଛେ ଆମର୍ ଇଣ୍ଡିଆର ଫାର୍ଷ୍ଟ ମସ୍କ ବା ମସଜିଦ୍, ଯେନ୍ଟା କୁତବୁଦ୍ଦିନ ଆଇବାକ ଏକା ବନେଇଥିଲେ। ଆଉ ଇଟା ପାଖାପାଖି 70ରୁ 80 ଜୈନ ଆଉ ହିନ୍ଦୁ ଟେମ୍ପଲ୍ ଯେନ୍ଟା ମନ୍ଦିର ଅଛେ, ସେମାନଙ୍କର ଭଗ୍ନାବଶେଷ ଯେନ୍ଟା କି ମାନେ ଭାଙ୍ଗି ଭୁଙ୍ଗା ଦେଇଥିଲେ, ସେନୁ ଏସବୁ ଆନିକିରି ଇଟା ଗୋଟେ ବିଜୟର ପ୍ରତୀକ ଭାବରେ ଇଟା ସବୁ ତିଆରି କରାଯାଇଛେ। ଆପଣ ଯଦି ବାରିକିରି ଇଟାକେ ଅନୁଧ୍ୟାନ କରବେ ବୋଲେ ଆମର୍ ହିନ୍ଦୁ ଆଉ ଜୈନ ଧର୍ମର ବହୁତ ସାରେ କାରୁକାର୍ଯ୍ୟ ପଥରରେ ଯେନ୍ଟା ବନା ହେଇଛେ, ସେ ସବୁ ଦେଖିପାରବେ। ଏଟାକେ ଭଗ୍ନ କରିକିନା ଏଟାକେ ଆନିକିନା ଇ ସବୁ ଜାଗାରେ ସେମାନେ ଗୋଟେ ମସଜିଦ୍ ବନେଇଥିଲେ। ଆର୍ ଇତିହାସରୁ ଯାହା ଜଣା ପଡ଼୍ସି ଯେ ଇଟା ହଉଛେ ତାଙ୍କର ପହେଲା ମସଜିଦ୍ ଭାରତ ବର୍ଷରେ। ହେନ୍ତା କିଛି ମସଜିଦ୍ ତ ନୁହେଁ ସେଇଟା, ବାକି ଜଷ୍ଟ ଗୋଟେ ପଥର ଖମ୍ବା ମାନଙ୍କୁ ଗୋଟେ ବସିକିନା ସେମାନେ ମାନେ ଯେନ୍ଟା କି ଦେଖୁନ୍, ଇଟା ବହୁତ ସାରେ ବସବାର୍ ପିଢ଼ା ମାନେ ଅଛେ ଇଟାକେ, ଇ ଜାଗାରେ। ଦେଖୁନ୍, ମୋର୍ ପଛଆଡ଼େ ଯେନ୍ଟା କି ବସୁଥିଲେ, ଯେତେବେଲେ ଆପଣଙ୍କର ସୁଲତାନ ମାନେ ଥିଲେ, ତାଙ୍କର ଯେନ୍ ଇସଲାମିକ୍ ସ୍କଲାର ମାନେ ଥିଲେ, ସେମାନେ ଆସିକିନା ଇ ପାଖରେ ବସୁଥିଲେ ଆଉ ନିଜର ନମାଜ ବି ପଢ଼ୁଥିଲେ। ତ ଇଟା କହୁଛନ୍ କୁତବ ଉଲ୍ ଇସଲାମ ମସଜିଦ୍, ଯେନ୍ଟା କି କୁତବ ମିନାରର ଜଷ୍ଟ ବଗଲରେ ଅଛେ। କୁତବ ମିନାର ହଉଛେ ମୁସଲିମ ଆର୍କିଟେକ୍ଟର ଗୁଟେ ବଢ଼ିଆ ମଡେଲଟେ, ଯେନ୍ଟା କି ଭାରତରେ ଅଛେ। ଆଉ ଇଟାର ଉଚ୍ଚତା ଆରାଉଣ୍ଡ 72 ମିଟର ବା 72 ମିଟର ଯେନ୍ଟା ଆମେ କହୁଛୁଁ। ଆଉ ଇଟାର ଡାଇମିଟର ବା ବ୍ୟାସ ଯେନ୍ଟା ହଉଛେ, ପାଖାପାଖି 14.5 ମିଟର ହେ, ଯେନ୍ଟା କି ଆପଣ ଦେଖିପାରୁଥିବେ। ଇଟା ତାର ପୁରା ଫୁଲ୍ ଭ୍ୟୁ ମୁଇଁ ଯେନ୍ଟା ଟ୍ରାଏ କରିଛେଁ କ୍ୟାପଚର୍ କରବାର୍ ଲାଗି। ଆପଣମାନେ ଦେଖିପାରୁଥିବେ ତ କୁତବ ମିନାରରେ ବହୁତ, ଆମେ ଉର୍ଦ୍ଦୁ ଭାଷାରେ ବହୁତ କିଛି ଲେଖାଯାଇଛେ, କିନ୍ତୁ ଆମକେ ତ ବୁଝି ନାଇଁ ଆସେ। ବଟ୍ ଇଟା ବହୁତ ସେ ସମସାମୟିକ ହିଷ୍ଟ୍ରି ବା ଇତିହାସ ଉପରେ ବହୁତ କିଛି ତଥ୍ୟ ପ୍ରଦାନ କରସି। ଆଉ ମୁଇଁ ଟିକେ ଟ୍ରାଏ କରିଛେଁ ପୁରା କୁତବ କମ୍ପ୍ଲେକ୍ସର କିଛି ନଜାରା ଆପଣଙ୍କୁ ଦେଖାବାର୍ ଲାଗି। ଇହାଦେ ଦେଖୁନ୍, ଇଟା ହଉଛେ ଆଲାଇ ଦରୱାଜା, ଯେନ୍ଟା କି ଆପଣଙ୍କୁ ପହଲାନୁ ଯେନ୍ ଦେଖେଇଥିଲି ମୁଇଁ, କୁତବ ଉଲ୍ ଇସଲାମ ମସଜିଦ୍, ତାର୍ ଲାଗି ଯିବାର୍ ଲାଗି ଇଟା ହଉଛେ ଗେଟୱେ। ଆଉ ଇଟାକେ ସନ୍ 1350 ଆଡ଼େ, ଯେନ୍ଟା କି ଆଲାଉଦ୍ଦିନ ଖିଲଜି, ସେ ବନେଇଥିଲେ। ପୁରା ରେଡ୍ ଷ୍ଟୋନ୍ରେ ପୁରା କାର୍ଭିଂ କରାହେଇଛେ। ଆଉ ବଢ଼ିଆ ପୁରା ତାର୍ ଦରୱାଜାରେ ଗୋଟେ ଚାରଟା ଦୁଆର ବି ଅଛେ। ଆଉ ପୁରା ମସ୍ତ ଇସଲାମିକ୍ ଆର୍କିଟେକ୍ଚରରେ ବନା ହେଇଛେ। ତ ଦେଖୁନ୍, ଫୁଲ୍ ନଜାରା ତାର୍ ବାହାର ଆଡ଼େ ବି କେନ୍ତା ଦିଶୁଛେ। ଏଠାନେ ପୁରା ଗଛ୍ ପତର୍ ସବୁ ଭ୍ୟୁ ବି ଦେଖୁନ୍ ବାହାର ଆଉଟସାଇଡ୍ରେ ତାର୍ ବଢ଼ିଆ ପୁରା। ଇ ଭିତରେ ଦେଖୁନ୍, ଇ ମହାରାଜ ମାନକର୍ ଲାଗି ଗୁଟେ ବଢ଼ିଆ ଜାଗା ଏ, ଯେନ୍ ମାନେ କି ସୁଲତାନ ମାନେ ବହୁତ ପରିଶ୍ରମ କରିଥିଲେ ଇ ମାନକର୍ ଲାଗି ଭଲ୍ ରହବାର୍ ଲାଗି ଗୁଟେ ବ୍ୟବସ୍ଥା କରିଥିଲେ। ନାଇଁ ଜାନି କାଣା ହେସି, ବଟ୍ ଆରାମସେ ରହୁଛେ ଗୁଟେ। ଦେଖ, ୱାଓ, ମହାରାଜ ସୁଲତାନ। ଯଦି ଆପଣ କୁତବ କମ୍ପ୍ଲେକ୍ସକେ ଆସୁଛନ୍ ଆର୍ ଇ ଜିନିଷ୍କେ ନାଇଁ ଦେଖୁଛନ୍ ବଲେ ଆସିକରି କିଛି ଲାଭ ନାଇଁ। ଇଟା ହଉଛେ ଗୁଟେ ଲୌହ ସ୍ତମ୍ଭ, ଯେନ୍ଟା କି ବହୁତ ପୁରାତନ କାଲରୁ ଅଛେ ଆର୍ 1600 ବର୍ଷ ଧରିକରି ଇ ଜାଗାରେ ଅଛେ। ଇତିହାସକାର ମାନକର୍ ନୁ ଜଣା ପଡ଼୍ସି ଯେ ଇଟା ବିକ୍ରମାଦିତ୍ୟ, ଯେ କି ଆମର୍ ସମ୍ରାଟ ଥିଲେ, ସେ ଇଟାକେ ବନେଇଥିଲେ। କୌଣସି ଗୋଟେ ଯୁଦ୍ଧ ଜିତଲା ପରେ ସେ ଆସିକିରା ଇଟାକେ ଗୋଟେ ଯୁଦ୍ଧର ଗୋଟେ ବିଜୟର ଗୋଟେ ସ୍ତମ୍ଭ ମାନେ ମନେ ରଖବାର୍ ଲାଗି ସେଟା ବନେଇଥିଲେ। ଆଉ ଇଟା ଗୁଟେ ଏନ୍ତା ଧାତୁ ଯେନ୍ଟା କି ମୂର୍ଚ୍ଛା ନାଇଁ ଲାଗେ। ଆଉ ଇଟାକେ ଷ୍ଟଡି କରବାର୍ ଲାଗି ବହୁତ ଧାତୁବିଦ୍ ମାନେ ବି ଆସିକରି ଇଟାକେ ଷ୍ଟଡି କରୁଛନ୍। ଚାଲ ଯିମା ଆଉ ଗୁଟେ ଟମ୍ବକେ ବୁଲି, ଯେନ୍ଟା ହଉଛେ ଇଲତୁତମିଶ, ଯେ କି କୁତବୁଦ୍ଦିନ ଐବକ ତାଙ୍କର୍ ଜ୍ୱାଇଁ ଥିଲେ। ସୋ ଇଟା ହଉଛେ ତାଙ୍କର୍ ସମାଧି। ଆଉ ଇ ଜାଗାରେ ବହୁତ ଲୋକ୍ ଆସିକିନା ମାନେ ତାଙ୍କୁ ଦର୍ଶନ କରିକିନା ବି ଯାଉଛନ୍। ଆଉ ସେ ଯେନ୍ କୁତବ ମିନାର ଅଛେ, ତାର୍ ଉପରର୍ ଯେନ୍ ଥ୍ରୀ ଷ୍ଟେୟାରଟା ସେ ଇଲତୁତମିଶ ଏକା ବନେଇଥିଲେ। ଆଉ ଇ ଯେନ୍ ଟମ୍ବଟା ଅଛେ, ତାର୍ ଆର୍କିଟେକ୍ଚର ବି ଗୁଟେ ବହୁତ ବଢ଼ିଆ। ମାନେ ଦେଖୁନ୍ ତାର୍ କାରୁକାର୍ଯ୍ୟ ମୁଇଁ ଦେଖାବାର୍ ଲାଗି ଚାହୁଁଛେ, ମୋର୍ କ୍ୟାମେରାର ଲେନ୍ସରେ କ୍ୟାପଚର କରବାର୍ ଲାଗି ଚାହୁଁଛେ। କେନ୍ତା ବଢ଼ିଆ ମାନେ ଇଟାର ବି କାରୁକାର୍ଯ୍ୟ ହେଇଛେ। ବଟ୍ ଇଟା ଗୁଟେ ହଉଛେ ସମାଧି ସ୍ଥଳ, ଯେନ୍ଟା କି ଆମର୍ ଭାଷାରେ ଆମେ କହେମା, ଇଟା ହଉଛେ କାଣା ବୋଲସନ୍, ମଶାନ ପଦାଟେ ବେସିକାଲି ଦେଖବେ ବେଲେ। ଇଟା ହଉଛେ ଆଲାଇ ମିନାର, ଯେନ୍ଟା କି ଆଲାଉଦ୍ଦିନ ଖିଲଜି କୁତବ ମିନାର ଜଷ୍ଟ ବଗଲରେ ତିଆରି କରିଥିଲେ, ଯେନ୍ ଚାହୁଁଥିଲେ କି ତାର୍ ଦୁଇ ଗୁଣା ଉଚ୍ଚତାରେ ପାଖାପାଖି 150 ମିଟର ଉଚ୍ଚତା ସେ କରବାର୍ ଲାଗି ଚାହୁଁଥିଲେ, ଗୋଟେ କମ୍ପିଟିସନ୍ ଲେଭେଲରେ। ବଟ୍ ତାଙ୍କର ମୃତ୍ୟୁ ପରେ କୌଣସି କାରଣବଶତଃ ତାଙ୍କର ଉତ୍ତରାଧିକାରୀ ବି ଆଉ ନାଇଁ ବନେଇ ପାରଲେ। ଆଉ ଗୋଟେ କଥା, କୁତବ ମିନାର ପରିସରରେ ଯେନ୍ ଗ୍ରିନେରୀ, ମାନେ ଖତରନାକ। ତ ତାର୍ ଟିକେ ନଜାରା ଦେଖୁନ୍, କେନ୍ତା ପୁରା ସବୁଆଡ଼େ ଖାଲି ଗ୍ରିନେରୀ, ଗ୍ରିନେରୀ, ଗ୍ରିନେରୀ। ପୁରା ମସ୍ତ। ପୁରା ସେ ଗୋଟେ ମୁଗଲ ଗାର୍ଡେନ ଥିଲା ଆଗରୁ, ବଟ୍ ସେଟା ବର୍ତ୍ତମାନ ଜଷ୍ଟ ଟିକେ ଡେଭଲପ୍ ହେଇଛେ। ଆଣ୍ଡ ଫିର୍ ବି ବହୁତ ବଢ଼ିଆ, ମାନେ ଗଲେ ଟିକେ ପୁରା ଶାନ୍ତି ଲାଗ୍ସି ସେ ଜାଗାରେ। ଆପଣ କେବେ ଆସିଲେ କିଛି ସମୟ ଇନ ବସୁନ୍ ଆଉ ତାର୍ ମଜା ନଉନ୍। ପବ୍ଲିକେସନ୍ କାଉଣ୍ଟର, ଯେନ୍ କୁତବ ମିନାରରେ ଆମର ଆର୍କିଓଲୋଜିକାଲ ସର୍ଭେ ଅଫ୍ ଇଣ୍ଡିଆ ଦ୍ୱାରା ଯେତେ ବି ବହି ଅଛେ, ସେ ଭିତରେ ଆପଣ କିଛି ଯଦି ପଢ଼ବାର୍ ଲାଗି ଚାହୁଁଛନ୍ କି not only Qutub ମିନାର, ବାକି ଯାହା ବି ବହି ଅଛେ ଆପଣଙ୍କ ଆର୍କିଓଲୋଜିକାଲ ସର୍ଭେ ଦ୍ୱାରା ପବ୍ଲିକେସନ୍ ହେଇଛେ, ସେ ସବୁ ଇନେ ପାଇପାରବେ। ତ ଆପଣଙ୍କୁ ଦେଖାମି ପ୍ରକାଶ ପଟେଲ ବା ପବ୍ଲିକେସନ୍ କାଉଣ୍ଟର ଯେନ୍ଟା ଅଛେ, ତ ବହି ମାନେ ବହୁତ ଅଛେ, ଆପଣଙ୍କୁ ନିଶ୍ଚିତ ଭାବରେ ଦେଖାମି। ବହୁତ ସାରେ ବହି ଅଛେ, ଏଲିଫେଣ୍ଟା, ହାତୀଗୁମ୍ଫା, ଆମର ଓଡ଼ିଶାର କୋଣାର୍କ ଉପରେ ବି ବହି ସବୁ ଅଛେ, ଯେନ୍ଟାକି ୱାର୍ଲଡ ହେରିଟେଜ ସିରିଜ ଯେନ୍ଟା ଅଛେ, ସେ ସବୁ ଉପରେ ବି। फिर कल को यहाँ पे आ गया तो फिर दिक्कत हो जाएगी। नहीं, नहीं, तो एक काम करना, बोल देता हूँ, फिर मनोज बुला, मनोज बुला, बोला, "भैया, तुमने फटाफट कैटलॉग बनवाओ, उनको भेज दो फटाफट।" हैं? फिर उसके बाद बिल बुक के लिए भी, फिर मैं, भाई, मैं क्यों बोलूँ तेरे से? भाई, बिल बुक के लिए मैंने लिख के दिया, भाई, फिर मैंने पर्सनली भी बोल दिया, मैं बिल बुक नहीं है, बंदे मांगते हैं, मांग दो, बिल ही नहीं है। मैंने कहा, नहीं, देख तो। ସୋ ଫ୍ରେଣ୍ଡ, ଆଜି ଆମେ କୁତବ ମିନାର ବୁଲଲୁ, ଆଉ ନେକ୍ସଟ ଟାଇମ୍ ଆମେ ଗୁଟେ ନୂଆ ବ୍ଲଗ୍ ନେଇକରି ଆସ୍ମୁ ଆପଣଙ୍କର ପାଖକେ। ଆଜି ଥିଲା ଆମର କୁତବ ମିନାର ଟୁର୍, ଆଉ କାଫି ଶନିବାରଟା ଦିନ ଥିଲା, ତ ଇନ ବହୁତ ଟୁରିଷ୍ଟ ଥିଲେ, ତ ଟିକେ ଭିଡ଼ ଭାଡ଼ ବି ଥିଲା। ବାକି ସୁଲତାନ ମାନଙ୍କର ତାଙ୍କର ଯେନ୍ ସଂସ୍କୃତି କେ ଯେନ୍ ଧରୋହର, ଇ ସବୁ କୁତବ ମିନାର ଆଉ ଯାହା ବି କିଛି ଅଛେ, ଦେଖବାର୍ ଲାଗି ବହୁତ ବଢ଼ିଆ ହେ। ଯେନ୍ଟା କି ଆପଣ ଯଦି କେବେ ଦିଲ୍ଲୀ ଆସବେ ବୋଇଲେ ନିଶ୍ଚିତ ଭାବରେ କୁତବ ମିନାରଟା ବୁଲି ଆସବେ ଆଉ ଡେଫିନେଟଲି ବହୁତ ଏନ୍ଜୟ କରବେ। ମୁଇଁ ବହୁତ ଏନ୍ଜୟ କଲି, ଆମେ ତିନି ଜଣ ଆସିଥିଲୁ। ଆଉ ଏନିୱେ ଟିକେ ଗରମ ଥିଲା, ବଟ୍ କୁତବ ମିନାରର ଗୋଟେ ଯେନ୍ ପରିସରଟା ଅଛେ, ବହୁତ ଗ୍ରିନେରୀ ଆଉ ପଥରର ଯେନ୍ କାରୁକାର୍ଯ୍ୟଟା ନିଶ୍ଚିତ ଭାବରେ ଆମର ସମସ୍ତଙ୍କୁ ଗୋଟେ ଯେନ୍ ପୁରୁଣା ଇତିହାସକେ ଫିରେଇ ନେଇଗଲା। ଆଉ ସେଟା ନିଶ୍ଚିତ ଭାବରେ ଗୋଟେ ଆମର ଭାରତର ଇତିହାସ ପ୍ରତି ଗୋଟେ ନୂଆ ଜାଗରୁକ ଆମର ମନରେ ସୃଷ୍ଟି କଲା। ଆପଣମାନେ ବି ଯେବେ ଦିଲ୍ଲୀ ଆସବେ ତ ନିଶ୍ଚିତ ଭାବରେ କୁତବ ମିନାର ଯେନ୍ଟା ଅଛେ ଆଉ ତାର ଆଖପାଖର କିଛି ଇଲାକା ଯେନ୍ତା ମେହରୌଲି ଇଲାକାରେ ଆପଣ ଆସିକିନା ଦେଖିକିରି ଯିବେ। ଆଉ ସେ ପର୍ଯ୍ୟନ୍ତ ଆପଣ ଯେ ପର୍ଯ୍ୟନ୍ତ କୁତବ ମିନାର ଆସବେ ଆଉ ତାପରେ ନିଜର ବି ମତାମତ କହେବେ। ଆଉ କମେଣ୍ଟ ସେକ୍ସନରେ ନିଜର କମେଣ୍ଟ ଦିଅନ୍, ଆମର୍ ବ୍ଲଗ୍ କେନ୍ତା ଲାଗଲା, ଆଉ ନେକ୍ସଟ ଆମେ ଦିଲ୍ଲୀର କେନ୍ ଜାଗା ଆପଣ ଦେଖବାର୍ ଲାଗି ଚାହୁଁଛନ୍, ସେ ବିଷୟରେ ବି ମତେ କହୁନ୍। ଆମେ ନିଶ୍ଚିତ ଭାବରେ ସେ ଜାଗା ଯାଇକିନା ଆପଣମାନଙ୍କୁ ଗୁଟେ ନୂଆ ବ୍ଲଗ୍‌ର ଗୁଟେ ଭେଟି ଦେମା। ତ stay tuned with my channel and like, share and subscribe କରବାର୍ ଲାଗି ନାଇଁ ଭୁଲବେ। Take care, bye bye, see you in the next vlog.